Hello friends, good morning, welcome back to my channel. ଆଜି ତକ୍ ମୋର୍ ଚ୍ୟାନେଲ୍ରେ ଆପଣମାନେ ଓନ୍ଲି ରେସିପି ଭିଡ଼ିଓ ଦେଖୁଥିଲେ, ବାକି ଆଜି ମୁଇଁ ଆପଣମାନଙ୍କର୍ ଲାଗି ଗୁଟେ ପୁରାପୁରି ନୂଆ ଜିନିଷ୍ର ଭିଡ଼ିଓଟେ ନେଇକିନା ଆସିଛେଁ, ଯେନ୍ଟା କି ରେସିପିନୁ ପୁରାପୁରି ଅଲଗା। ଆଉ ହଁ, ଇଟା ସବୁ ଲେଡ଼ିଜ୍ ମାନଙ୍କର୍ ଗୁଟେ ୱିକନେସ୍ ଭିଡ଼ିଓ ଏ। ତ ଚାଲୁନ୍ କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ, ଆଉ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାର୍କେ ବିଲକୁଲ ନାଇଁ ଭୁଲବେ। ତ ଇହାଦେ ଚାଲୁନ୍ ଦେଖିନେମା ଭିଡ଼ିଓଟା କେନ୍ଥିର୍ ବିଷୟରେ ଆଏ, ଆଉ ସେଟା ଆପଣମାନଙ୍କୁ ପସନ୍ଦ ଆସୁଛେ କି ନି। ଭିଡ଼ିଓର ଲାଷ୍ଟ ତକ୍ ସିଓର ଦେଖିବେ, ଆଉ କେନ୍ତା ଲାଗଲା ଯେ କମେଣ୍ଟ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଇହାଦେ ସବୁ ଦେଖିକିନା ଆପଣମାନେ ନିଶ୍ଚୟ ଜାନିପାରିଥିବେ କି ଭିଡ଼ିଓଟା କେନ୍ଥିର୍ ବିଷୟରେ ଆଏ। ତ ଚାଲୁନ୍, ଆଜି ଆପଣମାନଙ୍କୁ ଦେଖାମି ମୋର୍ ଏତ୍କି ସାରା ଚୁଡ଼ି କଲେକ୍ସନ୍ର ଭିଡ଼ିଓ। ତ ଇହାଦେ ଫାଷ୍ଟ ଆମେ ଦେଖମା ଇ ଚୁଡ଼ି ବକ୍ସର ସବୁ ଚୁଡ଼ିମାନଙ୍କର କଲେକ୍ସନ୍। ତ ଫାଷ୍ଟ ଦେଖମା ମୋର୍ ଇ ସେଟ୍ର ଯେତ୍କି ସବୁ ଚୁଡ଼ି ଅଛେ, ଇତାର୍ କଲେକ୍ସନ୍। ଫାଷ୍ଟ ଆପଣମାନଙ୍କୁ ମୁଇଁ ଦେଖଉଛେଁ, ଇଟା ଗୁଟେ ଛଅ ପିସ୍ର ଗୁଟେ ଚୁଡ଼ା ସେଟ୍ଟେ ଆଏ। ଇଟା ପ୍ଲାଷ୍ଟିକ୍ ଚୁଡ଼ି ଆଏ, ବାକି କେନ୍ସି ଡ୍ରେସ୍ରେ ହଉ କି ଶାଢ଼ୀରେ ହଉ, ଇଟା ପିନ୍ଧଲେ ବହୁତ ସୁନ୍ଦର ଦିଶସି। ଆମେ ମ୍ୟାରିଡ୍ ମାନେ ତ ସବୁବେଲେ ଗୁଟେ ଗୁଟେ କାଚ୍ ଚୁଡ଼ି ପିନ୍ଧିଥିସୁଁ, ବାକି ସେଥିର୍ ସାଙ୍ଗେ ଇ ପ୍ଲାଷ୍ଟିକ୍କେ ମିଶେଇ କରି ପିନ୍ଧଲେ ବହୁତ ସୁନ୍ଦର ଦେଖାଯାଏସି। ତ ଇଟା ହେଲା ମୋର୍ ଫାଷ୍ଟ ଚୁଡ଼ି। ଇହାଦେ ଦେଖମା ଆମେ ମୋର୍ ଆଉ ଗୁଟେ ସେକେଣ୍ଡ କଲେକ୍ସନ୍ ଚୁଡ଼ି, ଯେନ୍ଟା କି ହଉଛେ ଇଟା। ଇଟା ବି ଗୁଟେ ସିକ୍ସ ପିସେସ୍ ସେଟ୍ ଆଏ, ଆଉ ଇଟା ହଉଛେ ପୁରାପୁରି ହ୍ୱାଇଟ୍ କଲର୍ରେ, ମଝିରେ ଗୁଟେ ଗୁଟେ ମଲ୍ଟି କଲର୍ର ମୋତିର କାମ ହେଇଛେ। ଆପଣ ଦେଖିପାରୁଥିବେ ଯେନ୍ ଇ ପୋର୍ସନଟା, ଇଟା ହଉଛେ ମଲ୍ଟି କଲର୍ ମୋତିର କାମ ହେଇଛେ। ତ ଇଟା ବି ବହୁତ ବଢ଼ିଆ ଲାଗ୍ସି ପିନ୍ଧଲେ। ଇଟାକେ ଆପଣ ଯେହେତୁ ହ୍ୱାଇଟ୍ କଲର୍ ଆଏ, କେନ୍ସି ବି ଶାଢ଼ୀ କି କେନ୍ସି ବି ଡ୍ରେସ୍ ସାଙ୍ଗରେ ପିନ୍ଧି ପାରବେ। ନେକ୍ସଟ ଆସଲା ଆଉ ଗୁଟେ ସେନ୍ତା ହିଁ ସିକ୍ସ ପିସେସ୍ର ସେଟ୍, ଯେନ୍ଟା କି ହଉଛେ ଇଟା। ଦେଖୁନ୍, ଇଟା ବି କେତେ ସୁନ୍ଦର ହେଇଛେ। ଇଟା ମେରୁନ୍ କଲର୍ର ଆଏ, ଆଉ ଯଦି ଆପଣଙ୍କୁ କେନ୍ସି ଶାଢ଼ୀର ମ୍ୟାଚିଂ ନାଇଁ ମିଲୁଛେ, ତ ଯଦି ଆପଣ ମେରୁନ୍ କିମ୍ବା ରେଡ୍ ପିନ୍ଧି ଦଉଛନ୍, ତ ସେଟା ସବୁଥିରେ ମ୍ୟାଚିଂ ଏ। ଦେଖୁନ୍ ପାଖୁ, ଇଥିରେ କେତେ ବଢ଼ିଆ କାମ ହେଇଛେ ଷ୍ଟୋନ୍ର। ଆଉ ଇଟା ହେଇଗଲାନ ପାଖାପାଖି ବର୍ଷେ, ବାକି ଇଥିରର ଗୁଟେ ବି ଷ୍ଟୋନ୍ ନୁହେଁ ପଡ଼େ କି କିଛି ନାଇଁ। ଆଉ ଆଜି ତକ୍ ବି ଷ୍ଟୋନ୍ର ବହୁତ ଗ୍ଲେଜ୍ ଅଛେ। ମୁଇଁ ଇଟା ପିନ୍ଧିକିନା ଆପଣମାନଙ୍କୁ ଦେଖଉଛେଁ ଯେ ଇଟା କେତେ ସୁନ୍ଦର ଦିଶସି ହାତକେ। ଦେଖୁନ୍, ଏତ୍କି ଯଦି ପିନ୍ଧିଦେଲେ ଆଉ ଇଥିର୍ ସାଙ୍ଗେ ଆପଣ 1 ଗ୍ରାମ ଗୋଲ୍ଡ ହଉ କିମ୍ବା ସୁନାର ଗୁଟେ ଗୁଟେ ଯଦି ଶଙ୍ଖା ଦେଇଦେଲେ ବେଲେ ବି ସଫିସିଏଣ୍ଟ ଆଏ ପୁରା ଗର୍ଜିୟସ୍ ଲୁକ୍ଟେ ଦେବାର୍ ଲାଗି। ତ ଇହାଦେ ଦେଖମା ଆମେ ଏନ୍ତା ହିଁ ଆଉ ଗୁଟେ ସିକ୍ସ ପିସେସ୍ ସେଟ୍ଟେ। ଇ ସିକ୍ସ ପିସେସ୍ ସେଟ୍ ମାନେ ମୁଇଁ ରଖିଛେଁ ମେନଲି ଆମର୍ ଶାଢ଼ୀ ମାନକର୍ ସାଙ୍ଗେ ପିନ୍ଧବାର୍ ଲାଗି। ଏଇଟା ବହୁତ ଭଲ୍ ଲାଗ୍ସି। ଦେଖୁନ୍, ଏଇଟା ଆଉ ଗୁଟେ ସିକ୍ସ ପିସେସ୍ ସେଟ୍ ଆଏ, ଯେନ୍ଟା କି ରେଡ୍ କଲର୍ର। ଏଇଟା ବି ଷ୍ଟୋନ୍ ୱାର୍କ ହେଇଛେ। ଦେଖୁନ୍, ଲାଇଟ୍ ପଡ଼ଲେ ସେଟା କେତେ ବଢ଼ିଆ ଗ୍ଲେଜ୍ କରୁଛେ, ଆପଣମାନେ ଏଥିରୁ ଦେଖିକିନା ଜାନି ପାରୁଥିବେ। ତ ଏତ୍କି ସବୁ ହେଇଗଲା ଏଇଟା ମୋର୍ ସିକ୍ସ ପିସେସ୍ର ସେଟ୍। ନେକ୍ସଟ ଦେଖମା ଆଉ କାଣା କାଣା କଲେକ୍ସନ୍ ଅଛେ ଯେ। ଇହାଦେ ଦେଖମା ଆଉ ଗୁଟେ ଲାଇନ୍, ଯେନ୍ଥିରେ କି ଆପଣମାନେ ଦେଖିପାରବେ କି ଟୋଟାଲ ଫୋର୍ ପିସେସ୍ ସେଟ୍ ଯେତ୍କି ଅଛେ, ସେଟା ମାନେ ଅଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଇଟା ଦେଖୁନ୍, ଫାର୍ଷ୍ଟଟା ଫୋର୍ ପିସେସ୍ ସେଟ୍ରେ, ଯେନ୍ଥିରେ କି ମଲ୍ଟି କଲର୍ର ସବୁ କୁନ୍ଦନ ୱାର୍କ ଆଉ ମଝିରେ ଗୁଟେ ଗୁଟେ ଲାଇନ୍ର ଷ୍ଟୋନ୍ ୱାର୍କ ହେଇଛେ। ମୁଇଁ ପାଖୁ ଦେଖଉଛେ ଆପଣମାନଙ୍କୁ, ଦେଖୁନ୍। ଇଟା ପାଖୁ ଦେଖିଲେ ଆପଣମାନେ ଜାନି ପାରୁଥିବେ କି ଇଟା କେତେ ବଢ଼ିଆ ୱାର୍କ ହେଇଛେ। ଇଟାକେ ଆପଣ କେନ୍ସି ବି ଶାଢ଼ୀ ସାଙ୍ଗେ କି ଡ୍ରେସ୍ ସାଙ୍ଗେ ପିନ୍ଧିଦେବେ ବେଲେ ବହୁତ ବଢ଼ିଆ ଦିଶସି। ଚୁଡ଼ି ପ୍ରତି ମୋର୍ ବହୁତ ବଡ଼ ୱିକନେସ୍ ଆଏ, ଝିଅ ଥିଲା ବେଲେ ହଉ କି ମ୍ୟାରେଜ୍ ପରେ ହଉ, ମତେ ଚୁଡ଼ି କଲେକ୍ସନ୍ ରଖବାର୍କେ ବହୁତ ଭଲ୍ ଲାଗ୍ସି। ଦେଖୁନ୍, ନେକ୍ସଟ ଇଟା ଗୁଟେ ସିମ୍ପଲଟା ଆଏ, ବାକି ଇଟା ମାନେ ବହୁତ ଭଲ୍ ଲାଗ୍ସି ଡେଲି ୟୁଜ୍ କରବାର୍ ଲାଗି। ଡେଲି ୟୁଜ୍ରେ ଇ ସବୁ ଜିନିଷ ପିନ୍ଧିଲେ ଆପଣମାନଙ୍କର ହାତ୍ ବି ବହୁତ ସୁନ୍ଦର ଦିଶବା, ଆଉ ଘରେ ଥିଲେ ବି ଆପଣଙ୍କର ହାତଟା ବହୁତ ଗର୍ଜିୟସ୍ ଲାଗୁଥିବା। ଦେଖୁନ୍, ଇଟା ହେଇଗଲା ଆଉ ଗୁଟେ ସେଟ୍। ନେକ୍ସଟ ଦେଖମା ଆମେ ଆଉ ଗୁଟେ ପିଙ୍କ କଲର୍ର। ଦେଖୁନ୍, ଇଟା ମାନେ ଓନ୍ଲି ଶାଢ଼ୀ ମ୍ୟାଚିଂ କିମ୍ବା ଡ୍ରେସ୍ ମ୍ୟାଚିଂ ହେଇପାରବା। ତ ଇଟା ହେଇଗଲା ଗୁଟେ ପିଙ୍କ କଲର୍ର, କମ୍ କମ୍ ଷ୍ଟୋନ୍ ଅଛେ, ବେଶୀ ଷ୍ଟୋନ୍ ନାଇଁନ। ସିମ୍ପଲ୍ ଅଫିସ୍ ୱାର୍କ ଯିବାର୍ ଲାଗି ଇ ସବୁଟା ଚୁଡ଼ି ମାନେ ବହୁତ ଭଲ୍ ଲାଗ୍ସି। ନେକ୍ସଟ ଆଉ ଗୁଟେ ଦେଖମା ଆମର୍ ଶାଢ଼ୀ ମ୍ୟାଚିଂର। ଦେଖୁନ୍, ଇଟା ହେଇଗଲା ଆଉ ଗୁଟେ ଶାଢ଼ୀ ମ୍ୟାଚିଂର ମୋର୍। ଇଟା ହେଇଗଲା ଗୁଟେ ବ୍ଲୁ କଲର୍ର, ହେନ୍ତା ହିଁ ଷ୍ଟୋନ୍ ୱାର୍କର ଆଏ ଇଟା। ଦେଖୁନ୍, ଇଟା ବହୁତ ବଢ଼ିଆ ଲାଗ୍ସି ଆପଣ ଯଦି କେନ୍ସି ଶାଢ଼ୀ କି ଡ୍ରେସ୍ରେ ମ୍ୟାଚିଂ କରିକିନା ପିନ୍ଧବେ ବେଲେ। ମୁଇଁ ଟିକେ ଷ୍ଟୋନ୍ ଚୁଡ଼ି ବେଶୀ ରଖିଛେଁ, କାଁଜେ କି ଷ୍ଟୋନ୍ ଚୁଡ଼ିଟା ଆପଣ ଯେତେବେଲେ ବି କମ୍ରେ ପିନ୍ଧି ଦେଇକିନା ବି ଯଦି ପିନ୍ଧିଦେବେ, ସେଟା ବହୁତ ଭଲ୍ ଦିଶସି, ଆଉ ଆପଣଙ୍କୁ ପୁରା ଗେଛେ ଗେଛେ ଚୁଡ଼ି ପିନ୍ଧବାର କିଛି ଦରକାର ନାଇଁ ପଡ଼େ। ନେକ୍ସଟ ଆସଲା ଏଗେନ୍ ଅଲ୍ ଟାଇମ୍ ଫେଭରେଟ୍ ଗୁଟେ ରେଡ୍ କଲର୍। ଇଟା କିନ୍ତୁ ପୁରା ଫୁଲ୍ ଦେଖୁନ୍, ଚାରିଆଡ଼େ ଷ୍ଟୋନ୍ ୱାର୍କ ହେଇଛେ ଇଟା, ଟୋଟାଲ ଇଟା ଷ୍ଟୋନ୍ ୱାର୍କର ଚୁଡ଼ି ଆଏ। ତ ଇ ଚୁଡ଼ି ବି ବହୁତ ବଢ଼ିଆ ଲାଗ୍ସି। ମେନଲି ଆମର୍ ସମ୍ବଲପୁରୀ ଶାଢ଼ୀ ହେଲା, ସମ୍ବଲପୁରୀ ଶାଢ଼ୀରେ ଆମେ ବେଶୀ ଅଲଗା କଲର୍ କି ମ୍ୟାଚିଂ କଲର୍ ପିନ୍ଧଲେ ହେତେ ଭଲ୍ ନାଇଁ ଲାଗେ। ତ ଇ ସବୁ ଜିନିଷ୍ ମାନେ ଆପଣ ଯଦି ସମ୍ବଲପୁରୀ ଶାଢ଼ୀ ସାଙ୍ଗେ ପିନ୍ଧିଦେବେ ତ ବହୁତ ସୁନ୍ଦର ଦିଶବା। ନେକ୍ସଟ ଆଉ ଗୁଟେ ହେଲା ୟେଲୋ କଲର୍। ଇଟା ମୋର୍ ହଲ୍ଦି ଟାଇମ୍ର ଚୁଡ଼ି ଏ, ବାକି ଇ ଚୁଡ଼ି ମତେ ବହୁତ ପସନ୍ଦ ଲାଗ୍ସି। ମୁଇଁ ତାର୍ ଅଧିକା ଘିନବାର୍ ଲାଗି ଚାହୁଁଥିଲି, ବାକି ଇଟା ଓନ୍ଲି ଚାରଟା ହିଁ ପିସ୍ ଥିଲା, ତ ମୁଇଁ ଚାରଟାକେ ଆନି ଆସିଥିଲି। ଇଟା ଏଥିରେ ଗୁଟେ ଗୁଟେ, ଗୁଟେ ଗୁଟେ ହିଁ ଷ୍ଟୋନ୍ ଲାଗିଛେ, ଦେଖୁନ୍ ଆପଣ। ତ ଇଟାକେ ମୁଇଁ ନର୍ମାଲି ବି କେନ୍ସିନିକେ ଯିବାର୍ ଥିବା ସାଙ୍ଗେ ସାଙ୍ଗ ଗଲେଇ ଦେସି ଡ୍ରେସ୍ ମ୍ୟାଚିଂରେ ଆଉ ପିନ୍ଧିକିନା ପଲାସି। ନେକ୍ସଟ ଏଗେନ୍ ଆଉ ଗୁଟେ ଆସଲା ଶାଢ଼ୀ ମ୍ୟାଚିଂର, ସେଟା ହଉଛେ ଇଟା। ଦେଖୁନ୍, ଇଟା ବି ଗୁଟେ ଗ୍ରୀନ୍ କଲର୍ର ଚୁଡ଼ି ଏ, ଆଉ ଇଟା ବି ଷ୍ଟୋନ୍ ୱାର୍କର, ଆଉ ସେହି ଚାରପଟିଆ। ଇ ମଝିରେ ଆପଣ ଗୁଟେ ଗୁଟେ ଯଦି ଗୋଲ୍ଡେନ୍ ଦେଇକରି ସେଟ୍ କରିଦେବେ ତ ବହୁତ ସୁନ୍ଦର ଗୁଟେ ସେଟ୍ଟେ ବନିଯିବା। ଯଦି ଆପଣମାନେ ଚୁଡ଼ି କେନ୍ତା କରି ସେଟ୍ କରିକିନା ପିନ୍ଧବାର୍ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍, ତ ମତେ କମେଣ୍ଟ କରବେ, ତ ମୁଇଁ ସେଟା ଆପଣମାନଙ୍କୁ ନିଶ୍ଚୟ ଦେଖାମି। ଆଉ କମ୍ ଚୁଡ଼ିରେ ଆମେ ଭେରାଇଟି ଅଫ୍ ସେଟ୍ କେନ୍ତା କରିପାରମା, ଆଉ ସେହି ଚୁଡ଼ି ଥିବା କିନ୍ତୁ ଅଲଗା ଅଲଗା ଟାଇମ୍ରେ ସେହି ସମାନ ଚୁଡ଼ିରେ ଆମେ ଏନ୍ତା କରି ସେଟ୍ କରି ପିନ୍ଧମା ଯେ ସାମ୍ନାରେ କେହି ଦେଖିଲେ ବି ଜାନି ନାଇଁ ପାରନ୍ କି ଲାଷ୍ଟ ଟାଇମ୍ ଆମେ ଯେନ୍ ଚୁଡ଼ି ପିନ୍ଧଥିଲା ଇଟା ସେହି ସେମ୍ ଚୁଡ଼ି ଏ। ତ ଯଦି ଜାନବାର୍କେ ଚାହୁଁଛନ୍ ତ ମତେ ନିଶ୍ଚୟ କମେଣ୍ଟ କରବେ, ମୁଇଁ ନେକ୍ସଟ ତାର ଉପରେ ବି ଭିଡ଼ିଓ ଆନମି। ତ ଇହାଦେ ଦେଖମା ଚାଲୁନ୍ ଆମେ ଆଉ ଗୁଟେ ସେଟ୍, ଯେନ୍ଟା ହଉଛେ ଇଟା। ଦେଖୁନ୍, ଇଥିରେ ବି ମ୍ୟାକ୍ସିମମ୍ ଅଛେ ଆମର୍ ଫୋର୍ ପିସେସ୍ର। ଦେଖୁନ୍, ଇଟା ଗୁଟେ ହଉଛେ, ଦେଖୁନ୍, ପୁରା ଷ୍ଟୋନ୍ ୱାର୍କର ଗୁଟେ ଆଏ ଇଟା, ରେଡ୍ର ଆଉ ଗୋଲ୍ଡେନ୍ର। ଇଟା ବି କେନ୍ସି ଶାଢ଼ୀ ହଉ, ଡ୍ରେସ୍ ହଉ, ଆପଣ ଯେନ୍ଥିରେ ବି ପିନ୍ଧି ପାରବେ। ନେକ୍ସଟ ଇଟା ଗୁଟେ ହଉଛେ ମେରୁନ୍ର ସେକେଣ୍ଡଟା। ଇଟାକେ ବି ଆପଣ ବେଶୀ କରି ସମ୍ବଲପୁରୀ ଶାଢ଼ୀ ମାନକୁ ପିନ୍ଧି ପାରବେ, ବହୁତ ଭଲ୍ ଲାଗ୍ସି ଏନ୍ତାଟା ମାନେ ପିନ୍ଧବାର୍କେ। ଆଉ ନେକ୍ସଟ ହେଲା ଇଟା ଦେଖୁନ୍, ଇଟା ଯେନ୍ ଅଛେ ଛଅଟା, ଇଟାର୍ ଯେନ୍ ଦୁଇଟା, ଇ ଗୋଲ୍ଡେନଟା ଯେନ୍ ଦୁଇଟା ଅଛେ, ତାର୍ ଗୁଟେ ଗୁଟେ ମୁଇଁ ପିନ୍ଧିଛେଁ, ଆଉ ଦୁଇଟା ଇଟା ଅଛେ, ଇଟା ଚାରଟାର ସେଟ୍ ଏ। ଏନ୍ତାଟା ମୁଇଁ ଡେଲି ୟୁଜ୍ରେ ବେଶୀ ପ୍ରିଫର୍ କରସିଁ, କାଏଁଯେ କି ଇଥିରେ କିଛି ଷ୍ଟୋନ୍ ନାଇଁ ଲାଗିଥାଏ, କିଛି ନାଇଁ ଲାଗିଥାଏ, ତ ଆପଣ ରନ୍ଧା ବଢ଼ା କରଲେ ବି କିଛି ପଡ଼ବାର୍ ଡର୍ ନାଇଁ, କିଛି ନାଇଁ। ଦେଖୁନ୍ କେତେ ସୁନ୍ଦର ଦିଶୁଥିସି, ବାକି କିଛି ଷ୍ଟୋନ୍ ନାଇଁ, କିଛି ନାଇଁ, ପ୍ଲେନ୍ ହେଲେ ବି ବହୁତ ବଢ଼ିଆ। ଦେଖୁନ୍, ମୁଇଁ ନର୍ମାଲ୍ ଆମର୍ ଦୁଇଟା ଗୁଟେ ପୂଜା ଚୁଡ଼ି ଅଛେ, ଆଉ ମଝିରେ ଏଇଟା ଗୋଟେ ମୁଇଁ ଦେଇ ଦେଇଛେ। କେତେ ବଢ଼ିଆ ଦିଶୁଛେ। ଡେଲି ୟୁଜ୍ ଲାଗି ଏ ସବୁ ଜିନିଷ ବହୁତ ବେଷ୍ଟ ହେ। ଡେଲି ୟୁଜ୍ରେ ଯେତ୍କି ହେବା ଷ୍ଟୋନ୍ ଚୁଡ଼ି କମ୍ ପିନ୍ଧଲେ ସେତେ ଭଲ୍ ହେ, କାଏଁଯେ ରନ୍ଧାବଢ଼ା କଲା ଟାଇମ୍ରେ ଷ୍ଟୋନ୍ ଝଡ଼ବାର ଡର୍ ଥିସି। ଇଟା ଦେଖୁନ୍, ସେଇ ପ୍ଲେନ୍ରେ ଆଉ ଗୁଟେ ଡିଜାଇନ୍, ଯେନ୍ଟା ରେଡ୍ ଆଉ ଗୋଲ୍ଡେନ୍ ଦୁଇଟା ମିଶିକିନା ଅଛେ। ନେକ୍ସଟ ଆଉ ଗୁଟେ ଅଛେ ଚାରପଟିଆଟା, ଯେନ୍ଟା ହେଲା ଗୋଲ୍ଡେନ୍ କଲର୍। ମୋର୍ ପାଖେ ଆପଣ ଗୋଲ୍ଡେନ୍ର ବହୁତ କଲେକ୍ସନ୍ ପାଇବେ। ମୁଇଁ ଗୋଲ୍ଡେନ୍ ରଖବାରେ ବହୁତ ମତେ ଭଲ୍ ଲାଗ୍ସି, କାଏଁଯେ ମୁଇଁ ଡିଫରେଣ୍ଟ ଡିଫରେଣ୍ଟ କଲେକ୍ସନ୍ ରଖ୍ସି ଗୋଲ୍ଡେନ୍ର, ଆଉ ତାକେ ଚୁଡ଼ି ସାଙ୍ଗେ ସେଟ୍ କରି କରି, ନୂଆ ନୂଆ କରି କରି ସବୁବେଲେ ପିନ୍ଧସି। ପ୍ରାୟ ଚୁଡ଼ିରେ, ପ୍ରାୟ ସେଟ୍ କଲା ବେଳକେ ମୁଇଁ ଗୋଲ୍ଡେନ୍ଟା ଦେବାର୍କେ ପ୍ରିଫର୍ କରସି। ଦେଖୁନ୍, ଇଟା ଗୁଟେ ଚାରପଟିଆ ଗୋଲ୍ଡେନ୍ର ଏ। ମୁଇଁ ଇହାଦେ ଆପଣଙ୍କୁ ଦେଖଉଥିଲି ସେଟ୍ କରି କରି ପିନ୍ଧବାର୍ ଲାଗି। ଦେଖୁନ୍, ଇ ଚୁଡ଼ି ଗୁଟେ ମୁଇଁ ଆପଣଙ୍କୁ ଚାରପଟିଆ ଦେଖଉଥିଲି। ତ ଇଥିରେ ଆପଣ ଜଷ୍ଟ ଦେଖୁନ୍, ମଝିରେ ମୁଇଁ ଗୁଟେ ଗୋଲ୍ଡେନ୍ ଦେଇଦେଲି। ଇତାର ଲୁକ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଇଟା ହେଇଗଲା। ଇତାର ସାଙ୍ଗେ ଆମେ ଯଦି ଆମର ଶଙ୍ଖା କିଛି ଦେବାର୍ ଲାଗି ଚାହେମା, ତ ସେଥିରର୍ ବି ଅଛେ, ମୁଇଁ ଆପଣଙ୍କୁ ଦେଖେଇ ଦଉଛେ କେନ୍ତା କରିପାରମା ଯେ। ଦେଖୁନ୍, ଶଙ୍ଖା ସାଙ୍ଗେ ଇଟାକେ ଆମେ ସେଟ୍ କରିଦେଲା, କେତେ ବଢ଼ିଆ ଗୋଟେ ସେଟ୍ ହେଇଗଲା। ଇଟା ଆପଣଙ୍କୁ ଆଉ ଅଲଗା କିଛି ପିନ୍ଧବାର ଦରକାର ନାଇଁନ। ଦେଖୁନ୍, କେତେ ବଢ଼ିଆ ପୁରା ଗର୍ଜିୟସ୍ ସେଟ୍ଟେ ବନିଗଲା। ଚୁଡ଼ି ବି କମ୍, ବାକି ଲୁକ୍ ବି ବହୁତ ବଢ଼ିଆ। ତ ଏନ୍ତା ସେଟ୍ କରବାରଟା ଶିଖବାର୍କେ ଚାହୁଁଛନ୍ ବୋଲେ ମତେ ନିଶ୍ଚୟ କମେଣ୍ଟ କରବେ, ମୁଇଁ ଆପଣଙ୍କୁ ବହୁତ ବହୁତ ନୂଆ ନୂଆ ପ୍ରକାରଟା ଦେଖାମି। ନେକ୍ସଟ ହେଇଗଲା ମୋର୍ ଆଉ ଗୁଟେ, ଯେନ୍ଟା କି ଏଗେନ୍ ଚାରପଟିଆଟା ଏ। ନେକ୍ସଟ ଆଉ ଗୁଟେ ରଖିଛେ ମୁଇଁ ଦୁଇ ପଟିଆଟା। ଦେଖୁନ୍, ଇଟା ଗୁଟେ ଟୁ ପିସେସ୍ ସେଟ୍ ଏ। ଇଟା ମୁଇଁ ପ୍ରାୟ ଶାଢ଼ୀମାନଙ୍କୁ ବି ସେଟ୍ କରସି, କିମ୍ବା ଯଦି ମତେ ସଡନ୍ ମାର୍କେଟ ଯିବାର ଅଛେ, କାହିଁ ଯିବାର ଅଛେ, ମୁଇଁ ଡ୍ରେସ୍ ପିନ୍ଧୁଛେଁ, ତ ସାଙ୍ଗେ ସାଙ୍ଗେ ଇଟା ଗୁଟେ ଗୁଟେ ଗଲେଇ ଦେଲେ ମ୍ୟାଚିଂ ବି ଆଉ ସେଟ୍ ବି। ଦେଖୁନ୍, ଦେଖିକିନା ଆପଣ ଜାନି ପାରୁଥିବେ କେତେ ସିମ୍ପଲ୍ ପୁରା, କିନ୍ତୁ ବହୁତ ଗର୍ଜିୟସ୍ ଦିଶବା। ଇହାଦେ ନେକ୍ସଟ ଆମେ ଦେଖମା ଆଉ ଗୁଟେ ସେଟ୍, ଯେନ୍ଥିରେ କି ଆପଣ ଦେଖିବେ ଟୋଟାଲ ଖାଲି ଟୁ ପିସେସ୍ର ସେଟ୍ ମାନେ। ସେଟା ହଉଛେ ଏଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏନ୍ତା କରି ଦେଖଲେ। ତ ଇହାଦେ ଆମେ ଦେଖମା ଫାର୍ଷ୍ଟ ମୋର୍ ମୋଷ୍ଟ ଫେଭରାଇଟ୍ ଚୁଡ଼ି ଯେନ୍ଟା, ସେଟା ହଉଛେ ଏଟା। ଦେଖୁନ୍, ଏଟା ମୋର୍ ମ୍ୟାରେଜ୍ ଟାଇମ୍ର ଚୁଡ଼ି ଆଏ। ମ୍ୟାରେଜ୍ ଟାଇମ୍ରେ ମୁଇଁ ଏଟା ମଝିରେ ଦେବାର୍ ଲାଗି ବନେଇଥିଲି। ଦେଖୁନ୍, ଇଆଡ଼େ ମୋର୍ ନାଁ ଲେଖା ହେଇଛେ, ଇଆଡ଼େ ମୋର୍ ହଜବେଣ୍ଡର ନାଁ ଲେଖା ହେଇଛେ, ଆଉ ମଝିରେ ଦୁଇ ଜଣଙ୍କର ଫଟୋ ଅଛେ। ଦେଖୁନ୍, ଇ ଚୁଡ଼ି ମୁଇଁ ସ୍ପେସିଆଲ ଅର୍ଡ଼ର ଦେଇକରି ବନେଇ ବୋଲିଥିଲି, ପୁରା ଟୋଟାଲ ଷ୍ଟୋନ୍ର। ଆଉ ମତେ ଇ ଚୁଡ଼ି ବହୁତ ବଢ଼ିଆ ଲାଗ୍ସି। ସ୍ପେସିଆଲ କେନ୍ସି ପାର୍ଟି ଫଙ୍କସନ୍ ଗଲେ ମୁଇଁ ଇ ଚୁଡ଼ିକେ ମଝିରେ ଦେଇକିନା ପିନ୍ଧସି। ଆଉ ଏନ୍ତା କଲେକ୍ସନ୍ ଗୁଟେ ଗୁଟେ ରଖିଥିଲେ ଆପଣ ଖାଲି ଇଟା ବି ପିନ୍ଧିଦେଲେ କାଫି ହେ। କେନ୍ସି ବି ଲେହେଙ୍ଗା ଫେହେଙ୍ଗା ପିନ୍ଧୁଛନ୍, ଇଟା ଗୁଟେ ଗୁଟେ ପିନ୍ଧିଦେବେ। ଆଜିକାଲି ଗୁଟେ ବି ପିନ୍ଧୁଛନ୍, ଫେସନ୍ ହେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତ ଇଟା ମୋର୍ ସବୁଥିରୁ ଫେଭରାଇଟ୍ ଚୁଡ଼ି, ଯେହେତୁ ଆମର୍ ଦୁଇ ଜଣଙ୍କର ନାଁ ବି ଅଛେ, ଆଉ ପ୍ଲସ୍ ଦୁଇ ଜଣଙ୍କର ଫଟୋ ବି ଅଛେ ଏଥିରେ। ନେକ୍ସଟ ଆଉ ଗୁଟେ ହେଲା ଏଇଟା। ଦେଖୁନ୍, ମଝିରେ ମେରୁନ୍ ଅଛେ ଆଉ ସାଇଡ୍ରେ ପୁରା ଛୋଟ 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 ଗୋଲ୍ଡେନ୍ କଲର୍ର ଷ୍ଟୋନ୍ ଅଛେ। ଇ ଟୁ ପିସେସ୍ଟା ମୁଇଁ ବେଶୀ କରି ରଖିଛେଁ ମୋର୍ ଡ୍ରେସ୍ ମାନକର୍ ଲାଗି, କାଁଜେ ସଡନ୍ ଗଲେ ଦେବେ ଡ୍ରେସ୍ରେ, ନର୍ମାଲ ମାର୍କେଟ ଫାର୍କେଟ ଗଲେ ବେଶୀ ଚୁଡ଼ି ପିନ୍ଧବାର୍ ଭଲ୍ ନାଇଁ ଲାଗେ। ତ ଇଟା ଗୁଟେ ଗୁଟେ ଗଲେଇ ଦେଲେ ବେଲେ ହେଇଗଲା, କାଫି ଆଏ। ନେକ୍ସଟ ଆଉ ଗୁଟେ ହେନ୍ତା ରଖିଛେଁ, ସେଟା ହେଲା ପ୍ଲେନ୍ ଆଏ ପୁରା, ବାକି ବହୁତ ଭଲ୍ ଦିଶସି, ରେଡ୍ କଲର୍ର ଆଏ। ଦେଖୁନ୍, ଇଟା ଗୁଟେ ରେଡ୍ କଲର୍ର। ଏଗେନ୍ ଇ ଦୁଇଟା ଦେଖୁନ୍, ଗୁଟେ ୟେଲୋର, ଗୁଟେ ଗ୍ରୀନ୍ର, ପାଖାପାଖି ଇଟା ସମାନ ଡିଜାଇନ ଏ, ଟିକେ ଟିକେ ଅଲଗା ଅଛେ। ଇ ଜିନିଷ୍ ମାନେ ମୁଇଁ ସବୁବେଲେ ରଖ୍ସି। ଇଟା ବହୁତ ଶସ୍ତା, ଓନ୍ଲି ଦୁଇଟାକେ 30 ଟଙ୍କା। ତ ଏନ୍ତାଟା ମୁଇଁ ପ୍ରାୟ ସବୁ କଲର୍ର ରଖ୍ସି। ଆହୁରି ତିନି ଚାରିଟା କଲର୍ ଥିଲା, ପିନ୍ଧି ପିନ୍ଧି ଖରାପ ହେଇଗଲାନ। ତ ଇଟା ସଡନ୍, ଇଟା ମୋର୍ ଡ୍ରେସିଂ ଟେବୁଲ୍ ଉପରେ ହିଁ ରଖା ହେଇଥିସି। ମୁଇଁ ସଡନ୍ ପିନ୍ଧସି, ସଡନ୍ ଯାହିଁ ଗଲେ ରେଡ଼ି ହେଇକିନା ପଲାସି। ତ ଇଟା ବି ମତେ ବହୁତ ରଫ୍ ଆଣ୍ଡ ଟଫ୍ ୟୁଜ୍ ଲାଗ୍ସି ଇଟା। ନେକ୍ସଟ ଆଉ ଗୁଟେ ହେଲା ହେନ୍ତା ମ୍ୟାଚିଂର ହିଁ। ଇଟା ଦେଖୁନ୍, ଇଟା ବି ମୋର୍ ହେଲା ଗୁଟେ ଦୁଇ ପଟିଆ ଚୁଡ଼ିଟେ। ତ ନେକ୍ସଟ ଆଉ ଗୁଟେ ଦେଖମା। ଇଟା ଆମର ଯେନ୍ ଦର୍ଜନ ଚୁଡ଼ି ଆଏସି ପ୍ଲେନ୍ଟା, ସେଟା ଏ। ଇଟା ବି କିଛି କିଛି କଲେକ୍ସନ୍ ରଖିଥିଲେ ମିକ୍ସ ମ୍ୟାଚ୍ କରବାର୍ ଲାଗି, ବହୁତ ଭଲ୍ ଆଏସି। ମୋର୍ ଇତାର ଆହୁରି ବହୁତ କଲେକ୍ସନ୍ ଅଛେ, ଯେନ୍ଟା ମୁଇଁ ନେକ୍ସଟ ଭିଡ଼ିଓରେ ଦେଖାମି। ଆଜି ମୋର୍ ବହୁତ ଲଙ୍ଗ୍ ହେଇଗଲାନ ଭିଡ଼ିଓ। ଆଉ ଏନ୍ତା ଚୁଡ଼ିର ବହୁତ କଲର୍ ମୁଇଁ ରଖିଛେଁ। ଦେଖୁନ୍, ଇଟା ହେଇଗଲା। ଇଥିରେ ଇଟା ଗୁଟେ ହିଁ ୱାର୍କ ବାଲାଟା ଏ, ବାକି ସବୁ ପ୍ଲେନ୍ ଅଛେ। ହଁ, ଇ ଚୁଡ଼ିଟା ଦେଖବେ, ଯେନ୍ଟା ଇ ପିଙ୍କ କଲର୍ରଟା, ଇଟା ସେକେଣ୍ଡଟା, ଦେଖୁନ୍ ଇଟାକେ। ଇ ଚୁଡ଼ିଟା ବି ମୋର୍ ମ୍ୟାରେଜ୍ ଟାଇମ୍ର ଚୁଡ଼ି ଏ। ମୁଇଁ ଯେନ୍ ସେଟ୍ କରିଥିଲି, ମୋର୍ ଲେହେଙ୍ଗା ପିଙ୍କ କଲର୍ର ଥିଲା, ତ ଇ ଚୁଡ଼ିଟାକେ ମୁଇଁ ତାର୍ ସାଙ୍ଗେ ସେଟ୍ କରିକିନା ପିନ୍ଧିଥିଲି। ତ ଦେଖୁନ୍, ଇଟା ହେଇଗଲା ମୋର୍ ଗୁଟେ ନେକ୍ସଟ। ତାପରେ ଦେଖମା ଗୁଟେ ମୋର୍ ବହୁତ ବଡ଼ ୱିକନେସ୍ ଆଉ ବେଶୀ କଲେକ୍ସନ୍ ଯେନ୍ଥିରର୍ ଅଛେ, ସେଟା ହଉଛେ ଇଟା, ମାନେ ଟୋଟାଲ ଗୋଲ୍ଡେନର ହିଁ କଲେକ୍ସନ୍। ଗୁଟେ ମୁଇଁ ଦେଖେଇଥିଲି ଆପଣଙ୍କୁ ଚାରପଟିଆଟା, ଏଗେନ୍ ଦେଖୁନ୍, ଇଟା ଗୁଟେ ଚାରପଟିଆଟା, ସେହି ଗୋଲ୍ଡେନରେ ହିଁ। ଇଟା କେତେ ଭଲ୍ ଦିଶସି ଦେଖୁନ୍। ମୁଇଁ ଚୁଡ଼ିକେ ବେଶୀ ଦାମ ଦେଇକରି ଘିନବାର୍କେ ପସନ୍ଦ ନାଇଁ କରେଁ। 300, 400, 500ର ଚୁଡ଼ି ମତେ ଘିନବାର୍କେ ବିଲକୁଲ ପସନ୍ଦ ନାଇଁ। ମୁଇଁ 100-150 ଭିତରେ ହିଁ ଚୁଡ଼ି ଘିନସି, ଆଉ କଲେକ୍ସନ୍ ବେଶୀ ରଖ୍ସି, ଡିଜାଇନ ବେଶୀ ରଖ୍ସି, ଯେନ୍ଟାକି ମୁଇଁ ମିକ୍ସ ଆଣ୍ଡ ମ୍ୟାଚ୍ କରିକିନା ପିନ୍ଧି ପାରମି। ଇଟା ଗୁଟେ ଚୁଡ଼ି ଦେଖୁନ୍, ଆପଣଙ୍କୁ ପାଖୁ ଦେଖଉଛେ, ଇ ଚୁଡ଼ି କେତେ ସୁନ୍ଦର ହେଇଛେ ଯେ। ଦେଖୁନ୍, ତାର ୱାର୍କଟା କେତେ ସୁନ୍ଦର ହେଇଛେ। ଦେଖୁନ୍ ଇଟା। ତ ଇ ଚୁଡ଼ି ଓନ୍ଲି 40 ଟଙ୍କା ଦର୍ଜନ ଏ। ବାକି ଦେଖଲେ କିଏ କହିପାରବା? ଇତାକେ ଯଦି ଆପଣ ପ୍ଲେନ୍ ଚୁଡ଼ିରେ ମିକ୍ସ କରିକିନା ପିନ୍ଧିଦେବେ, ତ ଆପଣଙ୍କର ଚୁଡ଼ି ବନିଯିବା 500-600ର ଚୁଡ଼ି, ଯେନ୍ଟା ଆମେ ବ୍ରାଇଡାଲ ଚୁଡ଼ି ଘିନୁଛୁଁ। ମୁଇଁ ମୋର୍ ମ୍ୟାରେଜ୍ ଟାଇମ୍ରେ ବି ସେଟ୍ ଚୁଡ଼ି ବିଲକୁଲ ନାଇଁ ଘିନିଥାଇ, ଆଉ ଏନ୍ତା ହିଁ ଚୁଡ଼ି ନେଇକିନା ମିକ୍ସ ଆଣ୍ଡ ମ୍ୟାଚ୍ କରିଥିଲି। ଦେଖୁନ୍, ଇଟା ଗୁଟେ ଚାରପଟିଆଟା ହେ, ଇଟା ବି ସେହି ଗୋଲ୍ଡେନର, ଇଟା ବି ଏନ୍ତା 100 ଟଙ୍କା ତକ୍ ନେଇଥିଲା ବୋଧେ। ଇଟା ମୋର୍ ଝିଅ ଟାଇମ୍ରୁ ରଖଲା ଚୁଡ଼ି ଏ, ମୁଇଁ ସେ ଟାଇମ୍ରୁ ଇଟାକେ ମିକ୍ସ ଆଣ୍ଡ ମ୍ୟାଚ୍ କରି ପିନ୍ଧୁଛେଁ। ନେକ୍ସଟ, ଇ ଚୁଡ଼ିଟା ଦେଖୁନ୍, ଇଟା ଯେନ୍ ଗୋଲ୍ଡେନ ଚୁଡ଼ି ଏ, ଇ ଲାଇନଟା ଆପଣ ଦେଖୁଥିବେ, ଇ ଲାଇନଟା, ଇଟା ହଉଛେ ମୋର୍ ଏଗେନ୍ ମ୍ୟାରେଜ୍ ଟାଇମ୍ର ଇଟା ଚୁଡ଼ି। ମୁଇଁ ଯେନ୍ ଆପଣଙ୍କୁ ପିଙ୍କ କଲର୍ର ପ୍ଲେନ୍ ଚୁଡ଼ି ଦେଖାଲି, ତାର୍ ସାଙ୍ଗେ ଇଟା ମ୍ୟାଚ୍ କରିକିନା ଇଟାକେ ପିନ୍ଧିଥିଲି ଆଉ ସେଟ୍ ବନେଇଥିଲି। ତ ମୋର୍ ଟୋଟାଲ ସେଟ୍ରେ ବୋଧେ ଖର୍ଚ୍ଚା ହେଇଥିବା 300 କି 400 ଭିତରେ ଖର୍ଚ୍ଚା ହେଇଥିବା, ବାକି ମୋର୍ ଟୋଟାଲ ମ୍ୟାରେଜ୍ର ସେଟ୍ ବନିଗଲା, ଯେନ୍ଟା କି ଆଜି ତକ୍ ବି ଅଛେ। ଆଉ ମୁଇଁ ବଢ଼ିଆ ସେ ତାକେ ଏଗେନ୍ ମିକ୍ସ ଆଣ୍ଡ ମ୍ୟାଚ୍ କରିକିନା ପିନ୍ଧି ପାରୁଛେଁ। ଲାଷ୍ଟ ଇଟା ଦେଖୁନ୍, ଇଟା ଗୁଟେ ଗୋଲ୍ଡେନ କଲର୍ର ଚୁଡ଼ି ଏ। ଦେଖୁନ୍, ଇଟାକେ ବି ମୁଇଁ ଆପଣଙ୍କୁ ପାଖୁ ଦେଖଉଛେ। ଦେଖୁନ୍, ଇଟା ହଉଛେ ମାତ୍ର 20 ଟଙ୍କା ଦର୍ଜନ, କିନ୍ତୁ ଯଦି ସେଟ୍ କରିକିନା ପିନ୍ଧିଦେବେ, ବହୁତ ବଢ଼ିଆ ଦିଶସି। ତ ଆଜିର୍ ଲାଗି ମୋର୍ ଚୁଡ଼ି କଲେକ୍ସନ୍ ଭିଡ଼ିଓ ଏତ୍କି ଆଏ, ବାକି ଯାହା ରହେଲା ନେକ୍ସଟ ଭିଡ଼ିଓରେ ଦେଖମା। ତ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଆପଣଙ୍କର ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ ସେୟାର କରିଦେବେ। ହଁ, ଆଉ କେନ୍ କେନ୍ ଟାଇପ୍ର ଭିଡ଼ିଓ ଆପଣମାନେ ଦେଖବାର୍କେ ଚାହୁଁଛନ୍, ସେଟା ମତେ କମେଣ୍ଟ କରବେ, ମୁଇଁ ନିଶ୍ଚୟ ଆପଣମାନଙ୍କୁ ସେ ଭିଡ଼ିଓ ବି ଆନିକିନା ଦେମି। ଏବେ ଆମେ କୁକିଂ ସାଙ୍ଗେ ଇ ସବୁ ବି ଦେଖମା। ତ ଠିକ୍ ଅଛେ, ରହିଲି, ବାଏ।